ହ୍ୟାଲୋ, ସବକେ ମୋର୍ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ବନାମା ସିଝା ମଡ଼ା ପିଠା। ଆମେ ସବୁବେଲେ ତ ଚିନିର, ତେଲର ଆମେ ଖାଉଛୁଁ। ଆମେ ଥରେ ଏନ୍ତା କରି ସିଝା ମଡ଼ା ପିଠା ବନେଇ ଦେଖମା। ବିନା ତେଲ୍ ଥି, ବିନା ଚିନିରଟା ଆମେ ମଡ଼ା ପିଠା ବନାମା। ମୁଇଁ ଏଟା ରାତିରୁ ଉଷୁନା ଚଉଲ୍ଟା ମୁଇଁ ବୁତୁରେଇ ଦେଇଥିଲି ନ। ତାପରେ ଏଟାକେ ଦୁଇ ତିନି ପୋର୍ ଧୁଇଦେଲି। ତାପରେ ଏଟାକେ ଆମେ ଚିକନ୍ କରି ବାଟି ଆନମା। ଯେନ୍ ଖିରସା ବି ନେଇଛେଁ ଯେ ହେଟା, ହେଥି ବି ଗୁଡ଼୍ ଦେଇକରି ଆଗରୁ ବନେଇ ଦେଇଥିଲି ନ ଖିରସା। ତାପରେ ଏଟା ମୁଇଁ ବାଟି ଆନଲି ଚିକନ୍ କରି। ଫେର୍ ଟିକେ ଚିକନ୍ ହେଇ ସାରିଲା ପରେ ଏଥି ମୁଇଁ ଫେର୍ ଇନ ଗୁଡ଼୍ ଦେଇ ଦଉଛେଁ 2 ଚାମଚ ବାଇ, ଯାର୍ ପସନ୍ଦ ହିସାବେ କମ୍ ବେଶୀ କରିପାରବେ। ଦୁକାନର ମୋଟା ଗୁଡ଼୍ ବି ଦେଇପାରବେ। ତାପରେ ମୁଇଁ ଲାଗ୍ବାର ବାଇ ନୁନ୍ ଟିକେ ଦେଇଦେନି। ତାପରେ ଏଟାକେ ଫେର୍ ପାରେ ଆମେ ଚିକନ୍ କରି ଟିକେ ଫେର୍ ବାଟି ଆନମା। ତାପରେ ଫେର୍ ମୁଇଁ ଗୁଟେ ଜାଗାରେ ରୁକିଦେଲି, ଆର୍ ପାଏନ୍ ଟିକେ ବାଇ ଦେଇକରି ଧୁଇ ଦେଇକରି ଇନ ଦେଇ ଦଉଛେଁ। ଆମେ ଦେଖିକରି ପାଏନ୍ ଦେମା, ବେଶୀ ପୁରା ଅତି ବହଲିଆ ନି କର୍ମା କି ପୁରା ମୋଟା ବି ନି ରଖ୍ମା। ଯାର୍ ପସନ୍ଦ ହିସାବେ ନିହେଲେ ଗୁଡ଼୍ ଟିକେ ବି ଅଧିକା ଦେଇପାରବେ କି ନିହେଲେ ଗୁରସ୍ ଟିକେ ବି ଦେଇଦେବେ ପାଏନ୍ ବଦଲା। ତାପରେ ଏଇଟା ମୁଇଁ ଟିକେ ସୁଢ଼ା ଟିକେ ବାଇ ଦେଇ ଦଉଛେଁ, ଯାର୍ ପାଖେ ବେକିଂ ପାଉଡର ଥିବା ବେଲେ ଦେଇଦେବେ, ନିହେଲେ ଇନୋ ଟିକେ ବାଇ ଦେଇଦେବେ ବେଲେ ବି ପୁରା ଉଶାସ୍ ହେବା। ତାପରେ ଏଟାକେ ଭଲ୍ କରି ମିଶେଇ ଦେମା। ସବୁବେଲେ ତ ଆମେ ଚିନିରଟା କି ତେଲ୍ ଲଗାଟା ଆମେ ମଡ଼ା ପିଠା ମାନେ ଖାଉଛୁଁ। ଆମେ ବିନା ଚିନିରେ, ବିନା ତେଲ୍ର ଆମେ ଏନ୍ତା କରି ମଡ଼ା ପିଠା ବନେଇ ଦେଖମା, ପୁରା ବଢ଼ିଆ ଲାଗ୍ବା, ଛାନଲା ଠାରୁ ବି ଆର୍ ଟିକେ ଭଲ୍ ଲାଗ୍ବା। ତାପରେ ଏଇଟା ମୁଇଁ ନେଇଛେଁ ତିନିଟା ଗିନା, ନିଜର୍ ପସନ୍ଦ ହିସାବେ ଛୋଟ୍ ବଡ଼୍ ସାଇଜ୍ ଗିନା ମାନେ ଥି କରିପାରବେ। ଟିକେ ଟିକେ ଗାଢ଼ୁଆଟା ନେବେ। ତାପରେ ଏଥି ମୁଇଁ ଘି ଟିକେ ଟିକେ ବାଇ ଦେଇଦେନି, ଘି କି ତେଲ୍ ନି ଦେଲେ ବି ହେବା। ତାପରେ ଏଟା ସବୁଆଡ଼େ ଟିକେ ଲଗେଇଦେନି, ନି ଲଟକିବା ନ ବୋଲିକିରି। ନି ଦେଲେ ବି ନି ଲଟକେ, ସାଧା କଲେ ବି। ଥାଲିରେ ବି ମୁଇଁ ଘଷିଦେଲି। ତାପରେ ଏଥି ଆମେ ପିଠଉକେ ଟିକେ ଟିକେ ଦେଇଦେମା। ମୁଇଁ ଅଧା ଅଧା ଡୁଆ ବାଇ ଦେଇ ଦଉଛେଁ ତିନିଟା ଜାଗାରେ। ସବୁଥି ଏଟା ମୁଇଁ ଦେଇଦେଲି, ଥାଲିରେ ବି ଦେଇଦେଲି। ତାପରେ ଏଥି ଉପରେ ଆମେ ଖିରସା ସବୁଆଡ଼େ ଦେଇଦେମା, ଯେନ୍ତା ସବୁଆଡ଼େ ଟିକେ ଖିରସା ଲାଗ୍ବା। ତାପରେ ମୁଇଁ ସବୁ ଇଟା ଗିନାରେ ଖିରସା ଦେଇଦେନି, ଚାମଚି 2 ଚାମଚ ବାଇ ହେବା। ବେଶୀ ଟିକେ ବୋଲେ ଖିରସା ଟିକେ ବଢ଼ିଆ ଲାଗ୍ବା ମଡ଼ା ପିଠା ଆମର୍। ତାର୍ ଉପରେ ଆମେ ଫେର୍ ପାରେ ପିଠଉ ଦେଇଦେମା। ପୁରା ଅତି ବେଶୀ ମୋଟା ମୋଟା ବି ନି କର୍ମା, ହେଲେ କଞ୍ଚା ଲାଗ୍ଲା ବାଇ ଲାଗ୍ବା। ଟିକେ ଟିକେ ପତଲା ପତଲା ରଖିଥିମା ବୋଲେ ଆମର୍ ପିଠା ପୁରା ବଢ଼ିଆ ଲାଗ୍ବା ଆରୁ ପୁରା ନରମ୍ ହେବା। ଅଧା ଅଧା ଡୁଆ ବାଗି ଆମେ ଦେମା ତଲେ ଆର୍ ଅଧା ଅଧା ଡୁଆ ବାଗି ହେବା ଆମେ ଉପରେ ଦେଇଦେମା। ତାପରେ ଏଟା ମୁଇଁ ଥାଲିରେ ବି ଏଟା ସବୁଆଡ଼େ ଦେଇ ଦଉଛେଁ ଖିରସାକେ, ଯେନ୍ତା ସବୁଆଡ଼େ ଲାଗିଯିବା। ତାପରେ ତାର୍ ଉପରେ ବି ସବୁଆଡ଼େ ଫେର୍ ପାରେ ପିଠଉ ଦେଇଦେଲି ମୁଇଁ ଏଟା। ଆମେ ଏନ୍ତା କରି ଯଦି ବନାମା ବୋଲେ ଆରୁ ଗରମ ଗରମ ଖାଏମା ବୋଲେ ବି ପୁରା ନରମ୍ ଲାଗ୍ବା, କହଲିଆ ଲାଗ୍ବା, ବଢ଼ିଆ ଲାଗ୍ବା ଆମର୍ ପିଠା। ତାପରେ ଏଟା ମୁଇଁ କରେଇ ଗୁଟେ ମଡ଼ାଲି ଆର୍ ଏନ୍ତା ଷ୍ଟାଣ୍ଡ ଗୁଟେ ଦେଇ ଦେଇଛେଁ, ପାଏନ୍ ଦେଇ ଦେଇଛେଁ, ଗିନେ ଦୁଇ ଗିନା ବାଇ ହେବା। ତାପରେ ଆମେ ଥାଲିକେ ଦେଇଦେମା, ଗୁଟେ ଥାଲିକେ ବଡ଼ଟାକେ। ତାପରେ ମୁଇଁ ଏଟା ଜାଲି ଥାଲି ଗୁଟେ ନେଇଛେଁ, ଆର୍ ତାପରେ ଇନ ଉପରେ ଛୋଟ୍ ଛୋଟ୍ ଗିନାକେ ଦେଇଦେମା। ଯଦି ଚାହେଁବେ ବୋଲେ ଗୁଟେ ପିଠା ହେଇ ସାରିଲା ପରେ ଆର୍ ପାରେ କରବେ ବୋଲେ ବି ହେବା। ଏଟା ଏକାସାରି ସିଝିଯିବା, ଦୁଇ ଜାଗାର ପିଠା ଘାଏକେ ଆମର ସିଝିଯିବା ବୋଲେ ମୁଇଁ ଏଟା ଘାଏକେ ଦେଇଦେନି, ନାଇଁ ହେଲେ ଅଲଗା ଅଲଗା କରି ସିଝାଲେ ବି ଜଲ୍ଦି ହେଇପାରବା। ତାପରେ ଥାଲି ଗୁଟେ ଉପରେ ଢାକିଦେଲି। ତାପରେ ଆମେ ଗ୍ୟାସ୍କେ ଟିକେ ମିଡ଼ିୟମ୍ କର୍ମା ଆରୁ 10-15 ମିନିଟ୍ ତକ୍ ସିଝବାର୍ ଲାଗି ଦେମା। ତାପରେ ଏଟା ମୁଇଁ 10-15 ମିନିଟ୍ ପରେ ଖୁଲି ଦେଖୁଛେଁ, ଉପରଟା ଟିକେ କମ୍ ସିଝିଛେ। ଆମେ ଯେନ୍ ତଲେ ଦେଇଛୁଁ ପିଠା ଥାଲି, ହେଇଥିଲେ ଟିକେ ଉପରେ ଟିକେ ଫାପ୍ ଟିକେ କମ୍ ଆସିଛେ ଯେ। ତାପରେ ଏଟା ମୁଇଁ ବାହାର କରିଦେଲି, ଏଟା ତଲଟା ପୁରା ସିଝି ଗଲାନ, ପୁରା ବଢ଼ିଆ ହେଇଛେ। ତାପରେ ପାଏନ୍ ଟିକେ ବାଇ ପଡ଼ିଛେ ଥାଲିରେ, ଏଟା ମୁଇଁ ଟିକେ ନିଥରେ ଦେନି, କିଛି ନି ହୁଏ। ଯେନ୍ ଯଦି ଚାହେଁବେ ବୋଲେ ଗୁଟେ ଗୁଟେ କରି ବି ବନେଇ ପାରବେ। ତାପରେ ଏଟା ଫେର୍ ପାରେ ମୁଇଁ 3-4 ମିନିଟ୍ ତକ୍ ଟିକେ ସିଝେଇ ଦେମି, ଟିକେ ଖାଲି ମଝିରେ ଟିକେ ସିଝବାର ବାକି ଅଛେ। ତାପରେ ଫେର୍ ପାରେ ଏଟା 3-4 ମିନିଟ୍ ପରେ ଫେର୍ ପାରେ ଦେଖି ଦେଖୁନ୍, ପୁରା ଦେଖୁନ୍ କଲର୍ ଅଲଗା ହେଇଗଲାନ, ପୁରା ସିଝି ଗଲାନ, ଧୁପ୍ ଦିଶୁଥିଲା ଯେ ମଝି। ତାପରେ ଏଟାକେ ଆମେ ବାହାର କରିଦେମା, ଆରୁ ସବୁ ଥଣ୍ଡା ହେଇ ସାରିଲା ପରେ ଆମେ କାଢ଼ମା। ଦେଖୁନ୍, ଏଟା ବି ସିଝିଛେ ପୁରା, ଚକୁରେ ବି ଟିକେ ନି ଲାଗ୍ବା। ତାପରେ ଆମେ ବାହାର କରିଦେଇ ସାରିଲା ପରେ, ଥଣ୍ଡା ହେଇ ସାରିଲା ପରେ ଯାଇକି ଆମେ ଗିନା ମାନଙ୍କରଟା, ଥାଲି ମାନଙ୍କରଟା ହିଟାମା। ଦେଖୁନ୍, ଏଟା ଥଣ୍ଡା ହେଇ ସାରିଲା ପରେ ଆମେ ପାତିଆ ଗୁଟେରେ ଏନ୍ତା ଖୁଲିଦେମା ଆରୁ ନିଜର୍ ପସନ୍ଦ ହିସାବେ କାଟିକରି ବାହାର କର୍ମା। ଦେଖୁନ୍, କେନ୍ତା ପୁରା ଖୁଲିଗଲା, ତାର୍ ସୁଗେ ଟିକେ ବି ନି ଲଟକିବା ଥାଲିରେ, ପୁରା ସିଝି ଯାଇଛେ। ତାପରେ ଏଇଟା ଗିନା ମାନଙ୍କଟା ବି ପୁରା ଥଣ୍ଡା ହେଇଗଲାନ। ହାତେ ବି ଖୁଲଲେ ବି ପୁରା ବାହାରି ଯିବା, ଟିକେ ବି ନି ଲଟକିବା, ପୁରା ନରମ ଲାଗୁଛେ ଆମର ପିଠା ମାନେ। ଯେନ୍ ମାନେ ଯଦି ବିନା ଚିନିର ଖାଇବେ ବୋଲେ ଏନ୍ତା କରି ବନାବେ ବୋଲେ ପୁରା ବଢ଼ିଆ ଲାଗ୍ବା, କି ବିନା ତେଲର ଯଦି ଖାଇବେ ବୋଲେ। ତାପରେ ଏଟାକେ ମୁଇଁ ଚାର୍ ଫାଲ୍ ଏଟା କରିଦେଇକରି, କାଟି ଦେଇକରି ବାହାର କରିଦଉଛେଁ। ଦେଖୁନ୍, କେନ୍ତା ପୁରା ପିଠା ମାନେ ବଢ଼ିଆ ହେଇଛେ ଆରୁ ନରମ ବି ହେଇଛେ, ବେଶୀ ଟାନ୍ ବି ନି ଲାଗେ ଆମର ପିଠା। ଏନ୍ତା କରି ଆମେ ବନାମା ବେଲେ ଆମର ପିଠା ବି ଜଲ୍ଦି ହେଇପାରବା। ଆରୁ ବିନା ତେଲରେ ବି ଆମେ ମଡ଼ା ପିଠା ଆମେ ଖାଇ ପାରମା। ଏଟା ବି ଫାଲ୍ କରି ଦେଖୁଛେଁ ଗୁଟେ, କେନ୍ତା ପୁରା ବଢ଼ିଆ ହେଇଛେ, ଭିତରେ ଖିରସା ସବୁଆଡ଼େ ଲାଗିଯାଇଛେ। ଏନ୍ତା କରି ବନାମା ବେଲେ ପିଲା ଛୁଆମାନେ ବି ଆରାମସେ ଖାଇ ପାରବେ। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ ଆମର ପିଠା ମାନେ, ପୁରା ନରମ ବି ହେଇଛେ ଆର୍ ସୁନ୍ଦର ଦିଶୁଛେ ପିଠା। ସବୁବେଲେ ତ ଆମେ ତେଲିଆଟା କି ଚିନିଲଟା ଖାଉଛୁଁ, ଆମେ ଥରେ ଏନ୍ତା ବିନା ତେଲର ମଡ଼ା ପିଠା ମାନେ ଆମେ ବନେଇକରି ଆମେ ଖାଇ ଦେଖମା। ଏନ୍ତା କରି ମଡ଼ା ପିଠା ମାନେ ବନାବେ, ଆରୁ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, ସେୟାର ଆରୁ କମେଣ୍ଟ କରବେ। ସବକେ ମୋର ଜୁହାର, ଜୟ ଜଗନ୍ନାଥ।